ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କର ସାଙ୍ଗେ ମୁଇଁ ଆଜକା ସେୟାର କରମି ପିଠଉ ଦେଇକରି କେନ୍ତା କରି ଭଜା ଭାଜବେ ଯେ। ଭିଡିଓକେ ଏଣ୍ଡ ତକ୍ କଣ୍ଟିନ୍ୟୁ କରୁନ୍। ଇଟା ଦେଖୁନ୍, କର୍ଲା ନେଇଛେଁ, ଇ ସାଇଜରେ କାଟିଦେବେ, ଭଲ୍ କରି ଧୁଇ କରି। ମାଖନ୍ ନେଇଛେଁ, ଟିକେ ଟିକେ ମୋଟା କାଟବେ। ଇଟା ବାଇଗଣ୍ ନେଇଛେଁ ଗୁଟେ, ଇ ସାଇଜରେ କାଟିଦେବେ। ଆଉ ପହେଲା କାଣା କରବେ ଦେଖୁନ୍, ଗୁଟେ କରେଇରେ ପାଏନ୍ ଗରମ୍ କରିଦେବେ। ପାଣି ଗରମ୍ ହେଇଗଲେ କି ପହେଲା କର୍ଲାକେ ଟିକେ ସିଝେଇ ଦେବେ, 2-3 ମିନିଟ୍ ସିଝେଇ ଦେବେ ନ, ବେଶୀ ସିଝେଇ ନି ଦେବେ। ସବୁ କର୍ଲାକେ ଦେଇଦେବେ। ଏନ୍ତା ଗୋଲ୍ ଗୋଲ୍ ସାଇଜରେ କାଟବେ, ବହୁତ ହି ବଢ଼ିଆ ହେବା, ଭାଜବାର୍ ଲାଗି ସୁବିଧା ହେବା। ଆଉ ସିଝବାର୍ ଲାଗି ଗୁଟେ ଜାଗାକେ ଆମେ ଢାପି ଦେମା। ଦେଖୁନ୍, 2-3 ମିନିଟ୍ ହେଇଗଲାନ, ସିଝି ବି ଗଲାନ। ଟିକେ ଟିକେ ସିଝି ଦେବେ, ବେଶୀ ସିଝି ନି ଦେବେ। ବେଶୀ ସିଝିଗଲେ ଭାଜବାର୍ ଲାଗି ଭଲ୍ ନି ହୁଏ। ଗୁଟେ ଜାଗାରେ ରଖିଦେମା, ରେଡ଼ି କରିଦେମା। ଦେଖୁନ୍ ମସଲା, ସେଥିରେ ଲାଗ୍ସି ମସଲା, ଅରୁଆ ଚାଉଲ୍, ଜିରା, ଲେସୁନ୍, ସୁର୍ଷୋ ଆଉ ଶୁଖା ମିର୍ଚା ଗ୍ରାଇଣ୍ଡିଙ୍ଗ କରିଦେବେ ଭଲ୍ କରି। ଆଉ ସେଥିରେ ହଲ୍ଦି ଦେଇଦେବେ ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେବେ ଆଉ ଭଲ୍ କରି ଟିକେ ମିଶେଇ ଦେବେ ସେଟାକେ। ନି ମିଶାଲେ ଟିକେ ଭଲ୍ ନି ହୁଏ। ଦେଖୁନ୍, ଗୁଟେ ଚଟୁକେ ଗରମ୍ ହେବାର୍ ଲାଗି ମୁଇଁ ବସେଇ ଦେଇଛେଁ। ଗରମ୍ ହେଇ ସାରଲେ କି ସେଥିରେ ଆପଣମାନେ ତେଲ୍ ଟିକେ ଦେଇଦେବେ, ବେଶୀ ତେଲ୍ ନି ଦେବେ। ତେଲ୍ ଗରମ୍ ହେଇ ସାରଲେ କି ସେ ପିଠଉରେ ଆପଣମାନେ କାଣା କରବେ, ପହେଲା ତ ଆମେ କର୍ଲାକେ ଭାଜ୍ମା। ତ ଦେଖୁନ୍, ପହେଲା ସେ କର୍ଲାକେ ଆମେ ପିଠଉରେ ବୁତି ବୁତି ସେଥିରେ ଦେଇଦେମା। ବହୁତ ହି ବଢ଼ିଆ ଲାଗ୍ବା, ଆପଣମାନେ ସିଓର ଟ୍ରାଏ କରୁନ୍ ଘରେ। ଦେଖୁନ୍, ଇଟା କର୍ଲା ନେଇଛେଁ, ବେଶୀ ସିଝି ନି ଦେଇ। ଇଟା ଅଛେ ସେ ମସଲା, ମସଲାରେ ବୁତି ବୁତି ଦେଇଦେବେ ଚଟୁରେ, ବହୁତ ହି ବଢ଼ିଆ ହେବା। ସବୁଆଡ଼େ ଦେଇଦେବେ। ଆଉ ଗ୍ୟାସ୍ର ଫ୍ଲେମ୍ ବି ସବୁବେଲେ କମ୍ କରିଥିବେ, ବେଶୀ ନି କରବେ, ଭଲ୍ ନି ହୁଏ। ଆଉ ସବୁଆଡ଼େ ଯେନ୍ତା ଗ୍ୟାସ୍ ପାଏବା, ସେ ହିସାବରେ କରବେ। ସବୁ ସାଇଡ଼୍ ଏନ୍ତା ଦେଇଦେବେ। ଦେଖବେ, କର୍ଲା ବି ପିତା ନି ଲାଗେ, ବହୁତ ଟେଷ୍ଟ ଲାଗ୍ବା। ଦେଖୁନ୍, ସବୁଆଡ଼େ ଦେଇ ଦେଇଛେଁ। ଭଲ୍ କରି ଗ୍ୟାସ୍କେ ପେଇଦେବେ। ଗୁଟେ ଜାଗାରେ ଆମେ ଢାପିଦେମା। ଟିକେ ବାଗିର୍ ହେଇଗଲେ କି ହେଇଯିବା, ମିନିଟେ 2 ମିନିଟ୍ ହେଇଯିବା। ହେଇଗଲାନ ଦେଖୁନ୍, କେତେ ବଢ଼ିଆ ହେଇଛେ ଦେଖୁନ୍, ଟେଷ୍ଟି ଟେଷ୍ଟି। ଆର ସାଇଡ଼୍କେ ଆମେ ଇହାଦେ ଲେହେଟେଇ ଦେମା। ଦୁଇ ସାଇଡ଼୍ରେ ଯେନ୍ତା ଭଲ୍ କରି ଲାଲ୍ ହେବା, ସେ ହିସାବରେ କରବେ। ଓ ଦେଖବେ, ପିତା ବି ନି ଲାଗେ, ବହୁତ ଟେଷ୍ଟ ଲାଗ୍ବା। ଦେଖୁନ୍, ରେଡ଼ି ହେଇଗଲାନ କର୍ଲା ଭଜା। ଆମେ ଇହାଦେ ଗୁଟେ ଜାଗାରେ ଏଟାକେ ରଖିଦେମା। ଆପଣମାନେ ବି ଇ ଟାଇପ୍ରେ କରବେ। ଆଉ ସେଥିରେ କାଣା କର୍ମା, ଟିକେ ତେଲ୍ ଦେଇଦେମା। ଆଉ ଇହାଦେ ଆମେ ବାଇଗଣକେ ଦେମା। ହେଇ ମସଲାରେ ମିଶେଇ ମିଶେଇ ଦେଇଦେମା। ଇଟା ବି ଆପଣମାନେ ସେଇ ହିସାବରେ କରବେ, ସବୁଆଡ଼େ ଦେଇଦେବେ। ଦେଖୁନ୍, ଇଟାକେ ଢାବବାର୍କେ ନି ପଡ଼େ, 2 ମିନିଟ୍ରେ ହେଇଯାଏସି। ଦେଖୁନ୍, ଟିକେ ଟିକେ ଲାଲ୍ ହେଇ ବସଲାନ, ଆର ସାଇଡ଼୍କେ ଉଲ୍ଟେଇ ଦେମା। ଆର ସାଇଡ଼୍ରେ ବି ଦେଖୁନ୍ କେତେ ବଢ଼ିଆ ଲାଲ୍ ହେଇଛେ, ବହୁତ ହି ଟେଷ୍ଟ ଲାଗ୍ବା। ଇଟା ଢାବବାର୍କେ ନି ପଡ଼େ, ବଢ଼ିଆ ସେ ସିଝି ଯାଏସି। ଦେଖୁନ୍, ଦୁଇ ସାଇଡ଼୍ ବି ହେଇଗଲାନ। ସବୁଆଡ଼କେ ଟିକେ କେରେ କେରେ କରବେ, ବହୁତ ବଢ଼ିଆ ଲାଲ୍ ହେବା। ଗ୍ୟାସ୍ ଟିକେ ପେଇଦେବେ। ଇଟା ହେଇଗଲାନ, ଆମେ ଇଟାକେ ଗୁଟେ ଜାଗାରେ ରଖିଦେମା। ଆଉ ସେଇ ଜାଗାରେ ଟିକେ ତେଲ୍ ଦେଇଦେବେ ସେଇ ତାୱାରେ। ଆଉ ଇହାଦେ ମାଖନ୍କେ ଆମେ ପିଠଉରେ ବୁଥି କରି ସେଥିରେ ଦେଇଦେମା ସବୁକେ। ଦେଖୁନ୍, କେତେ ବଢ଼ିଆ ହେଇଛେ। ଇଟାକେ ବି ଢାବବାର୍‌କେ ନି ପଡ଼େ, ଇଟା ବି ସିଝି ସିଝି ହେଇଯାଏସି। ଇଟା ବି 2 ମିନିଟ୍ ଲାଗ୍ସି ନ, ବେଶୀ ଟାଇମ୍ ନି ଲାଗେ। ଦେଖୁନ୍, ଆର ସାଇଡ୍ କେତେ ବଢ଼ିଆ ଲାଲ୍ ହେଇଛେ। ଦେଖୁନ୍, ରେଡି ହେଇଗଲା କର୍ଲା ବାଇଗନ୍ ମାଖନ୍ ଭଜା। ଯେନ୍‌ମାନେ ବି ମୋର୍ ଭିଡିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ, ଯେନ୍ତା କି ନୂଆ ନୂଆ ଭିଡିଓ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ରହୁଛେଁ, ଜୟ ଜଗନ୍ନାଥ।